ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ସୁଆଦିଆ ଚଟପଟା ଦହି ବାଇଗଣର ରେସିପି। ଆପଣମାନେ ବି ଇ ରେସିପିକେ ଇ ପ୍ରୋସେସରେ ଥରେ ବନେଇକି ଟେଷ୍ଟ କରୁନ୍। ଆଉ ଯଦି ରେସିପି ଆପଣମାନକେ ପସନ୍ଦ ହଉଛେ, ତାହେଲେ ଲାଇକ୍, ସେୟାର ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ପାଖରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିକି ଅଲ୍‌ରେ କ୍ଲିକ୍ କରିଦେବେ, ତାହେଲେ ଆପଣମାନେ ଭିଡ଼ିଓକେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଡେରି ନାଇଁ କରିକି ଆଜିର ସୁଆଦିଆ ଚଟପଟା ଦହି ବାଇଗଣ ରେସିପି ଆମେ ଆରମ୍ଭ କର୍ମା। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଆଉ ବାଇଗଣକେ ମୁଇଁ ବହୁତ ଭଲ ଭାବରେ ଧୁଇ ଦେଇଥିଲି। ଧୁଇ ସାରିଲା ପରେ ମୁଇଁ ବାଇଗଣକେ, ବଡ଼ ବଡ଼ ସାଇଜର ବାଇଗଣକେ ଏନ୍ତା ଦୁଇ ଦୁଇ ପିସ୍ କାଟିକି ଏନ୍ତା ବାଇଗଣକେ ମଝି ମଝିରେ ଟିକେ କଟ୍ କରିଦେଇଛେଁ, ଦେଖିପାରୁଥିବେ। ଆପଣମାନେ ବି ଏନ୍ତା ପ୍ରୋସେସରେ ଦହି ବାଇଗଣ ବନାବେ, ବହୁତ ହି ଟେଷ୍ଟି ଲାଗ୍ବା। ବାଇଗଣକେ ଏନ୍ତା ମଝି ମଝିରେ ଟିକେ ଏନ୍ତା କାଟିଦେବେ, ପୁରା ନାଇଁ କାଟବେ। ଦେଖିପାରୁଥିବେ ଆପଣମାନେ, ମୁଇଁ ଆପଣମାନକେ ପାଖରୁ ଦେଖେଇ ଦଉଛେଁ। ଏନ୍ତା କାଟିକି ଆପଣମାନେ ୟୁଜ୍ କରବେ। ସବୁ ବାଇଗଣକେ କାଟିକି ମୁଇଁ ରେଡ଼ି କରିଦେଇଛେଁ। ଏବେ ଆମେ କାଣା କର୍ମା, ଦହି ବାଇଗଣକେ ଆଉ ଚଟପଟା ବନାବାର୍ ଲାଗି ଆମେ ଇନେ ଟିକେ ମସଲା ସବୁ ଆଡ଼୍ କରିଦେମା। ଆଉ ମସଲାରେ ସବୁ ମୁଇଁ ଇନେ ୟୁଜ୍ କରୁଛେଁ। ଫାର୍ଷ୍ଟ ସ୍ୱାଦ ଅନୁସାରେ ଟିକେ ଆମେ ନୁନ୍ ଆଡ଼୍ କରିଦେମା। ଆଉ ମନେ ରଖିବେ, ଦହିରେ ବି ଆପଣମାନେ ନୁନ୍ ଆଡ଼୍ କରବେ, ତ ସେ ଦେଖିକି ଆପଣମାନେ ନୁନ୍‌ଟା ଆଡ଼୍ କରବେ ଇନେ। ନୁନ୍ ଦେଇ ସାରିଲା ପରେ ଇନେ ଅଧା ଚାମଚ ହଳଦୀ ପାଉଡ଼ର ଦେଇ ଦଉଛେଁ, ଅଧା ଚାମଚ ଦେଇ ଦଉଛେଁ ଇନେ କଶ୍ମୀରୀ ରେଡ୍ ଚିଲି ପାଉଡ଼ର, ଆଉ ଅଧା ଚାମଚ ଇନେ ରେଡ୍ ଚିଲି ପାଉଡ଼ର ଆଡ଼୍ କରି ଦଉଛେଁ। ତାର୍ ସାଙ୍ଗେ ଅଧା ଚାମଚ ଜିରା ପାଉଡ଼ର ଆଉ ଗୁଟେ ଛୋଟ ଚାମଚ ଇନେ ଧନିଆ ପାଉଡ଼ର ମୁଇଁ ଦେଇ ଦଉଛେଁ। ଏତ୍କି ମସଲା ଦେଇ ସାରିଲା ପରେ ଆମେ ବାଇଗଣରେ ବହୁତ ଭଲ ଭାବରେ ଆମେ ମସଲା ସବୁକେ ଲଗେଇଦେମା। ତ ଏନ୍ତା ଦେଖିପାରୁଥିବେ, ଭଲ କରି ଆପଣମାନେ ମସଲା ସବୁକେ ଲଗେଇଦେବେ। ତ ସବୁ ବାଇଗଣରେ ମୁଇଁ ଏନ୍ତା ମସଲା ସବୁ ଲଗେଇ ଦେଇଛେଁ, ଦେଖିପାରୁଥିବେ ଆପଣମାନେ। ଆଉ ବାଇଗଣ ବି ପୁରା ମସଲା ସାଙ୍ଗେ ପୁରା କୋଟ୍ ହେଇଯାଇଛେ, ବହୁତ ଭଲ ଭାବରେ ସେଟ୍ ହେଇଯାଇଛେ। ତ ଚାଲୁନ୍, ଇ ବାଇଗଣ ପ୍ଲେଟ୍‌କେ ମୁଇଁ ସାଇଡ୍ କରିକି ଟିକେ ରଖି ଦଉଛେଁ। ଏବେ ଆମେ ଯିମା ନେକ୍ସଟ ପ୍ରୋସେସ୍‌କେ। ତ ଇନେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ ଆଉ କଢ଼େଇ ଗରମ ହେବାର୍ ଲାଗି ରଖି ଦେଇଥିଲି। କଢ଼େଇ ବି ହାଲକାରେ ଗରମ ହେଇଯାଇଛେ, ଫ୍ଲେମ୍‌କେ ଇନେ ମୁଇଁ ରଖି ଦେଇଛେଁ ଲୋ ଟୁ ମିଡ଼ିୟମ୍ ମଝିରେ। ତ ଦେଖିପାରୁଥିବେ, ଇନେ ମୁଇଁ ରିଫାଇନ୍ ତେଲ୍ ଆଡ଼୍ କରି ଦଉଛେଁ 2 ଚାମଚ ପାଖାପାଖି। ତେଲ୍ ଦେଇ ସାରିଲା ପରେ ଆମେ ତେଲ୍‌କେ ଟିକେ ହାଲକାରେ ଗରମ ହେବାର୍ ଲାଗି ଛାଡ଼ିଦେମା। ତେଲ୍ ଯେତେବେଲେ ଗରମ ହେଇଯିବା, ଆମେ ବାଇଗଣର ପିସେସ୍ ସବୁକେ ଆଡ଼୍ କରିଦେମା। ବାଇଗଣ ଆଡ଼୍ କରି ସାରିଲା ପରେ ଉଲ୍ଟା ପୁଲ୍ଟା କରିକି ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଆମେ ଫ୍ରାଏ କରିଦେମା। ମନେ ରଖିବେ ଆପଣମାନେ, ବାଇଗଣକେ ଏନ୍ତା ଟିକେ ଲାଲ୍ କରିକି ଫ୍ରାଏ କରିଦେବେ, ତ ଖାଇବାର୍ ଲାଗି ବି ବହୁତ ହି ବଢ଼ିଆ ଲାଗ୍ବା। ତ ଉଲ୍ଟା ପୁଲ୍ଟା କରିକି ମୁଇଁ ଇନେ ଗୁଟେ ବ୍ୟାଚ୍ ଇନେ ଫ୍ରାଏ କରିଦେଇଛେଁ। ଆଉ ମନେ ରଖିବେ, ଲୋ ଟୁ ମିଡ଼ିୟମ୍ ମଝିରେ ହିଁ ରଖିକି ବାଇଗଣକେ ଫ୍ରାଏ କରବେ। ବିଲକୁଲ ବି ହାଇ ଫ୍ଲେମ୍‌ରେ ଫ୍ରାଏ ନାଇଁ କରବେ, ନହେଲେ ଜଲ୍ଦି ପୁଡ଼ିଯିବା ଆଉ ବାଇଗଣର ଭିତରେ ବିଲକୁଲ ବି ନାଇଁ ସିଝେ। ତ ଇନେ ଲୋ ଟୁ ମିଡ଼ିୟମ୍ ମଝିରେ ରଖିଦେଇଥିଲି ଫ୍ଲେମ୍‌କେ, ଆଉ ଗୁଟେ ବ୍ୟାଚ୍ ଇନେ ରେଡ଼ି ହେଇଯାଇଛେ। ତ ଦେଖିପାରୁଥିବେ, ସବୁ ବାଇଗଣ ମୁଇଁ ଫ୍ରାଏ କରିକି ରଖିଦେଇଛେଁ ଗୁଟେ ପ୍ଲେଟ୍‌ରେ ସାଇଡ୍ କରିକି। ଆଉ ବାଇଗଣକେ ମନେ ରଖିବେ, ଥଣ୍ଡା ହେବାର୍ ଲାଗି କିଛି ସମୟ ଛାଡ଼ିଦେବେ। ତ ମୁଇଁ ଇନେ ବାଇଗଣ ଗରମ ଅଛେ, ତ ଥଣ୍ଡା ହେବାର୍ ଲାଗି କିଛି ସମୟ ସାଇଡ୍ କରିକି ରଖିଦଉଛେଁ। ତାର୍ ଭିତରେ ଆମେ ରେଡ଼ି କରିଦେମା ଦହି। ବାଇଗଣ ସବୁ ଥଣ୍ଡା ହେବାର୍ ଭିତରେ ଇନେ ମୁଇଁ ଗୁଟେ ବଡ଼ ସାଇଜର ବାଉଲରେ ନେଇଯାଇଛେଁ ଦହି। ଆଉ ମନେ ରଖିବେ, ଦହି ଆପଣମାନେ ଆପଣଙ୍କର ହିସାବରେ କମ୍ ବେଶୀ ୟୁଜ୍ କରିପାରବେ। ବଡ଼ କପ୍‌ରେ 2 କପ୍ ପାଖାପାଖି ଇନେ ମୁଇଁ ଦହି ନେଇଯାଇଛେଁ। ଆଉ ଦହିକେ ଫାର୍ଷ୍ଟ ଆମେ ବହୁତ ଭଲ କରି ଫେଣ୍ଟି ଦେମା। ଫେଣ୍ଟି ଦେଇ ସାରିଲା ପରେ ଇନେ ଆମେ ମସଲା ସବୁ କିଛି ଆଡ଼୍ କରିଦେମା, ଯେନ୍ତା କି ଖାଇବାର୍ ଲାଗି ବହୁତ ହି ଚଟପଟା ଲାଗ୍ବା। ତ ସ୍ୱାଦ ଅନୁସାରେ ମୁଇଁ ଇନେ ନୁନ୍ ଆଡ଼୍ କରି ଦଉଛେଁ। ତାର୍ ସାଙ୍ଗେ ଇନେ ନେଇ ଯାଉଛେଁ ରେଡ୍ ଚିଲି ପାଉଡ଼ର। ଆପଣମାନକେ ଯେତ୍କି ରାଗ ପସନ୍ଦ, ସେ ହିସାବରେ ଆପଣମାନେ ରେଡ୍ ଚିଲି ପାଉଡ଼ର ଆଡ଼୍ କରିପାରବେ। ଭଜା ଜିରା ଗୁଣ୍ଡ ଦେଇ ଦଉଛେଁ ଗୁଟେ ଛୋଟ ଚାମଚ। ମନେ ରଖିବେ ଆପଣମାନେ, ଭଜା ଜିରା ଗୁଣ୍ଡ ଇନେ ଗୁଟେ ଛୋଟ ଚାମଚ ମୁଇଁ ଆଡ଼୍ କରି ଦଉଛେଁ। ଜିରାକେ ଆପଣମାନେ ଟିକେ ଭାଜିକି ଗୁଣ୍ଡ କରିକି ଆଡ଼୍ କରିପାରବେ। ଜିରା ଗୁଣ୍ଡ ଦେଇ ସାରିଲା ପରେ ଇନେ ମୁଇଁ ଆଉ ଚଟପଟା ବନାବାର୍ ଲାଗି ଚାଟ୍ ମସଲା ଟିକେ ଆଡ଼୍ କରି ଦଉଛେଁ ଗୁଟେ ଛୋଟ ଚାମଚ। ଚାଟ୍ ମସଲା ଆଡ଼୍ କରି ସାରିଲେ ପରେ ଏତ୍କି ମସଲାକେ ଆମେ ଭଲ୍ କରି ଟିକେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଇନେ ମୁଇଁ ଟିକେ ପାଏନ୍ ଆଡ଼୍ କରି ଦଉଛେଁ ଅଧା ଗ୍ଲାସ୍ ପାଖାପାଖି। ଆପଣମାନକେ ଯେତ୍କି ଦରକାର, ସେ ହିସାବରେ ଆପଣମାନେ ପାଏନ୍ ଆଡ଼୍ କରିବେ। ବେଶୀ ବି ପତଳା ନାଇଁ କରିବେ କି ବେଶୀ ମୋଟା ବି ନାଇଁ କରିବେ। ତ ଇନେ ମିଡ଼ିୟମ୍ ଥିକ୍ ମୁଇଁ ରଖିଦେଇଛେଁ ଦହିକେ, ଆଉ ବହୁତ ଭଲ୍ କରି ମୁଇଁ ମିକ୍ସ କରିଦେଇଛେଁ। ଆଉ ଇନେ ଦହି ବି ଏବେ ରେଡ଼ି ହେଇଯାଇଛେ, ଆଉ ବାଇଗଣ ବି ଥଣ୍ଡା ହେଇଯାଇଛେ ଟିକେ। ତ ଚାଲୁନ୍, ଦହିରେ ଆମେ ସବୁ ବାଇଗଣକେ ଆମେ ଯେନ୍ ଫ୍ରାଏ କରିକି ରଖିଥିଲୁ, ସେ ସବୁକେ ଆମେ ଦହିରେ ଡିପ୍ କରିଦେମା। ତ ଇନେ ଦେଖିପାରୁଥିବେ, ସବୁ ବାଇଗଣ ସବୁକେ ମୁଇଁ ଇନେ ଦହିରେ ଡିପ୍ କରିଦଉଛେଁ। ଡିପ୍ କରିକି ଆମେ 10 ମିନିଟ୍ ତକ୍ ସାଇଡ୍ କରିକି ରଖିଦେମା। ତାର୍ ଭିତରେ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଦହି ବାଇଗଣକେ ଛୁଙ୍କ ଦେବାର୍ ଲାଗି ଇନେ ମୁଇଁ କାଁ କାଣା ୟୁଜ୍ କରୁଛେଁ, ଇ ସାଇଡ୍ରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଅଦାକେ ଟିକେ ମୁଇଁ ଗ୍ରେଟ୍ କରିକି ନେଇଯାଇଛେଁ, ତାର୍ ସାଙ୍ଗେ ରସୁଣକେ ବି ଛୋଟ ଛୋଟ ପିସେସ୍ରେ ଏନ୍ତା କାଟି ଦେଇଛେଁ, ତାର୍ ସାଙ୍ଗେ କଞ୍ଚା ଲଙ୍କାକେ ବି ଏନ୍ତା କାଟିକି ନେଇଯାଇଛେଁ। ଆଉ ଇ ସାଇଡ୍ରେ ଛୋଟ ଚାମଚରେ ଟିକେ ନେଇଯାଇଛେଁ କାଶ୍ମୀରୀ ରେଡ୍ ଚିଲି ପାଉଡର, ତାର୍ ସାଙ୍ଗେ ଆଉ ଗୁଟେ ଚାମଚରେ ନେଇଯାଇଛେଁ ପଞ୍ଚଫୁଟନ, ଆଉ ତାର୍ ସାଙ୍ଗେ ଇନେ ଭୃସଙ୍ଗ ପତ୍ର ନେଇଯାଇଛେଁ। ତ ଚାଲୁନ୍, ଇ ସବୁ ଛୁଙ୍କ ମୁଇଁ ରେଡି କରିକି ନେଇକି ଆସୁଛେଁ। ତ ଇନେ ମୁଇଁ ଦେଖେଇ ଦଉଛେଁ, ଛୁଙ୍କ ମୁଇଁ ରେଡି କରିକି ନେଇକି ଆସିଛେଁ। ଆଉ ଇନେ ହାଲକାରେ ଟିକେ ଗରମ ଅଛେ, ତ ଏବେ ଆମେ ଇନେ କାଶ୍ମୀରୀ ରେଡ୍ ଚିଲି ପାଉଡର ଯେନ୍ ରଖିଥିଲୁ, ତାକେ ଆମେ ଇନେ ଇ ପଏଣ୍ଟରେ ଆଡ୍ କରିଦେମା। ବହୁତ ହି ବଢ଼ିଆ କଲର୍ ଆଏବା। ତ ଦେଖିପାରୁଥିବେ, କାଶ୍ମୀରୀ ରେଡ୍ ଚିଲି ପାଉଡର ଦେଇ ସାରିଲା ପରେ ଟିକେ ଆମେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ସବୁ ଛୁଙ୍କକେ ଆମେ ଦହି ବାଇଗଣରେ ଆଡ୍ କରିଦେମା। ଦହି ବାଇଗଣରେ ଛୁଙ୍କ ଦେଇ ସାରିଲା ପରେ ଟିକେ ହାଲକାରେ ଆମେ ଟିକେ ଏନ୍ତା ମିକ୍ସ କରିଦେମା। ମିକ୍ସ କରିଦେଇ ସାରିଲା ପରେ ଆମେ ସାଙ୍ଗେ ସାଙ୍ଗେ କଭର ଦେଇକି 5ରୁ 10 ମିନିଟ୍ ତକ୍ ସାଇଡ୍ କରିକି ଆମେ ରଖିଦେମା। 10 ମିନିଟ୍ ପରେ ଇନେ ମୁଇଁ କଭର ଖୋଲିକି ଆପଣମାନକେ ଦେଖେଇ ଦଉଛେଁ। ବହୁତ ହି ବଢ଼ିଆ ବାସ୍ନା ଆଉଛେ, ବହୁତ ହି ଚଟପଟା ଦହି ବାଇଗଣ ରେଡି ହେଇଯାଇଛେ। ଦେଖିପାରୁଥିବେ ଆପଣମାନେ। ଦେଖବାର୍ ଲାଗି ବି ବହୁତ ହି ସୁନ୍ଦର ଦେଖାଯାଉଛେ ଆଉ ଖାଇବାର୍ ଲାଗି ବି ବହୁତ ହି ସୁଆଦିଆ, ବହୁତ ହି ଚଟପଟା। ଆଶା କରବି ଇ ରେସିପି ଆପଣମାନେ ବି ଇ ପ୍ରୋସେସରେ ଥରେ ବନେଇକି ଟେଷ୍ଟ କରୁନ୍। ତ ଚାଲୁନ୍, ମୁଇଁ ଆପଣମାନକେ ସର୍ଭ କରିକି ଦେଖେଇ ଦଉଛେଁ। ତ ଦେଖିପାରୁଥିବେ, ଇନେ ବହୁତ ହି ସୁଆଦିଆ ଦହି ବାଇଗଣ ରେଡି ହେଇଯାଇଛେ। ତ ଆପଣମାନେ ବି ଇ ପ୍ରୋସେସରେ ଥରେ ବନାଉନ୍ ଇ ଦହି ବାଇଗଣର ରେସିପି। ଆଉ ଯଦି ଆପଣମାନକେ ଇ ରେସିପି ପସନ୍ଦ ହଉଛେ, ତାହେଲେ ଲାଇକ୍, ସେୟାର ନିହାତି ଭାବରେ କରବେ। ଚ୍ୟାନେଲରେ ନୂଆ, ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ପାଖରେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିକି ଅଲ୍ରେ କ୍ଲିକ୍ କରିଦେବେ। ତ ଚାଲୁନ୍, ଆପଣମାନେ ବି ଇ ଦହି ବାଇଗଣର ରେସିପି ଘରେ ବନେଇକି ଟେଷ୍ଟ କରୁନ୍, ଏନ୍ଜୟ କରୁନ୍। ତ ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.